ବ୍ରଜରାଜନଗର ବାଇ ଇଲେକ୍ସନ ବାହାରଲା ଫାଇନାଲ କ୍ୟାଣ୍ଡିଡେଟ୍‌ଙ୍କ ଲିଷ୍ଟ। ମଇଦାନ ଥି ରହେଲେ 11 ଜଣ ପ୍ରାର୍ଥୀ। ଆଏବାର 31 ନେ ହେବା ଭୋଟ। ସିଆଡ଼େ ପ୍ରଚାର ଚଲେଇଛନ୍ ତିନି ମୁଖିଆ ଦଲର ପ୍ରାର୍ଥୀ। ସମ୍ବଲପୁର ୟୁନିଭର୍ସିଟିର ଭିସି ନାଁ ଥି ଥାନାନେ ଲିଖିତ ଅଭିଯୋଗ କଲା ଏଲା ଲ କଲେଜ ଆଲୁମିନି ଆସୋସିଏସନ। ଲ କଲେଜ ଫଣ୍ଡନୁ ୟୁନିଭର୍ସିଟିକେ ବେଆଇନ ହିସାବେ ଟ୍ରାନ୍ସଫର କରାଯାଉଥିବାର ଅଭିଯୋଗ। ମାଫିଆଙ୍କର କବଜାନେ ଟିଟଲାଗଡ଼ ତହସିଲ। ବିଭାଗୀୟ କର୍ମଚାରୀଙ୍କର ସଲାସୁତରାନେ ଲୁଟ୍ ହେଉଛେ ଲାଖ ଲାଖ ଟଙ୍କା ରାଜସ୍ୱ। ସବୁ ଜାନି ଭିର୍ ପ୍ରଶାସନ ତୁନ୍ ପଡ଼ିଥିବାର ଅଭିଯୋଗ, କାର୍ଯ୍ୟାନୁଷ୍ଠାନ ଦାବି। ଲାଞ୍ଚ ନେଇ ଭିସା ଦେବାର ଘଟଣାନେ ଚୀନର ଗୁଟେ କମ୍ପାନୀକେ ଅନୁକମ୍ପା ଦେଇଥିବାର ଅଭିଯୋଗ। ପୁରଖା କଂଗ୍ରେସ ନେତା ପି ଚିଦମ୍ବରମଙ୍କର ପୋ କାର୍ତ୍ତିକର ସାଙ୍ଗେ ପାଞ୍ଚ ଜଣଙ୍କର ନାଁନେ ମାମଲା। ଝାରସୁଗୁଡ଼ା, ଦିଲ୍ଲୀ, ମୁମ୍ବାଇ ସାଙ୍ଗେ ନଅଟା ଜାଗାନେ ସିବିଆଇ ରେଡ୍। ବ୍ରଜରାଜନଗର ବାଇ ଇଲେକ୍ସନ ଲାଗି ବାହାରଲା ଫାଇନାଲ କ୍ୟାଣ୍ଡିଡେଟ୍ ଲିଷ୍ଟ। ଆଜ୍ ନାମାଙ୍କନ ପ୍ରତ୍ୟାହାର ଶେଷ ଦିନ ଥିଲା। ତିନ୍ ଜଣ ନିଜ ନିଜ ନାମାଙ୍କନ ପ୍ରତ୍ୟାହାର କରବାର ଉତାରୁ ମଇଦାନ ଥି ରହେଲେ ତିନ୍ ମୁଖିଆ ଦଲର ପ୍ରାର୍ଥୀଙ୍କର ସାଙ୍ଗେ 11 ଜଣ ପ୍ରାର୍ଥୀ। ସିଆଡ଼େ ଭୋଟ ଲାଗି ଜମଲାନ କ୍ୟାମ୍ପେନିଂ। ବୁଲି ବୁଲି ପ୍ରଚାର କଲେନ ବିଜେପି, କଂଗ୍ରେସ ଆର୍ ବିଜେଡି ପ୍ରାର୍ଥୀ। ବିଜେପି ନୁ ରାଧାରାଣୀ ପଣ୍ଡା, ବିଜେଡି ନୁ ଅଲକା ମହାନ୍ତି ଆର୍ କଂଗ୍ରେସର କିଶୋର ପଟେଲଙ୍କର ଭିତରେ ହେଉଛେ କଡ଼ା ଫାଇଟ୍। ଆଏବାର ମେ 31 ନେ ହେବା ଭୋଟ। ସିଆଡ଼େ ଆଜ୍ ବିଜେଡି ତରଫୁ 40 ଜନିଆ ଷ୍ଟାର ପ୍ରଚାରକ ତାଲିକା ଘୋଷଣା କରାହେଇଛେ। ଇଥି ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ସାଙ୍ଗେ ଦଲର 40 ଜଣ ନେତା ରହିଛନ୍। ସମ୍ବଲପୁର ୟୁନିଭର୍ସିଟି କୁଳପତିଙ୍କ ନାଁନେ ଲିଖିତ ଅଭିଯୋଗ କଲା ସମ୍ବଲପୁର ଲାଲା ଲଜପତ ରାୟ ଆଇନ ମହାବିଦ୍ୟାଳୟ ଆଲୁମିନି ସଂଘ। ଏଲା ଲ କଲେଜର ପାଣ୍ଠିନେ ଥିବା ଟଙ୍କାନୁ ବେଆଇନ ହିସାବେ ସମ୍ବଲପୁର ୟୁନିଭର୍ସିଟି ପାଣ୍ଠିକେ ଟ୍ରାନ୍ସଫର କରାଯାଇଥିବାର ଅଭିଯୋଗ କରିଛେ। ସମ୍ବଲପୁର ଜିଲ୍ଲା ଓକିଲ ସଂଘ ସଭାପତି ଆର୍ ଲ କଲେଜ ଆଲୁମିନି ସଂଘ ସଭାପତିଙ୍କର ସାଙ୍ଗେ ଅଲଗା ଆଇନଜୀବୀମାନେ ଆଏଜ୍ ଧନୁପାଲି ଥାନାକେ ଯାଇ ଥାନା ଅଧିକାରୀଙ୍କୁ ଲିଖିତ ଅଭିଯୋଗ ଦେଇଛନ୍। ଏଲା ଲ କଲେଜ ସମ୍ବଲପୁର ୟୁନିଭର୍ସିଟି ଅଣ୍ଡରନେ ରହିଛେ। ସମ୍ବଲପୁର ୟୁନିଭର୍ସିଟି କୁଳପତିଙ୍କ ନିର୍ଦ୍ଦେଶ ହିସାବେ ଆର୍ ରେଜିଷ୍ଟ୍ରାରଙ୍କର ଦ୍ୱାରା କଲେଜ ଅଧ୍ୟକ୍ଷଙ୍କର ଜରିଆନେ ଏଲା ଲ କଲେଜର ପାଣ୍ଠିନୁ 62,67,000 ଟଙ୍କା ସମ୍ବଲପୁର ୟୁନିଭର୍ସିଟି ଆକାଉଣ୍ଟକେ ସ୍ଥାନାନ୍ତର ହେଇଛେ ବୋଲିକରି ଅଭିଯୋଗ ପତ୍ରନେ ଲେଖା ହେଇଛେ। ଛାତ୍ରଛାତ୍ରୀମାନଙ୍କର କୋର୍ସ ଫି ଆର୍ ସେଲ୍ଫ ଫାଇନାନ୍ସିଂ ଫି ବାବଦନେ ଟଙ୍କା ଜମା ହେଇ ରହିଥିଲା। ଇ ଟଙ୍କାନେ କଲେଜର ବିକାଶ କାମ ହେଇଥାଏତା। ତେବେ ଇ ନେଇକରି ଭିସିଙ୍କର ପ୍ରତିକ୍ରିୟା ମିଲି ନାଇଁ ପାରି। ଗୋଟେ ରିଟାୟାର୍ଡ ପ୍ରଫେସରଙ୍କୁ ତାଙ୍କୁ ପ୍ରିନ୍ସିପାଲ ଚାର୍ଜ ଦେଲେ ଏବଂ ତାଙ୍କ ଉପରେ ପ୍ରେସର କରିକରି 62,70,000 ଟଙ୍କା ୟୁନିଭର୍ସିଟି ତାଙ୍କ ଫଣ୍ଡକୁ ନେଇଗଲେ। ଏଇ ପଇସା ଉପରେ ନା ୟୁନିଭର୍ସିଟିର କୌଣସି ପ୍ରକାର ତାଙ୍କର ଦାବି ନାହିଁ। ଏଇଟା ହେଉଛି ପିଲାମାନଙ୍କର କସନ ମନି, ଲାଇବ୍ରେରୀ ମନି ଏବଂ ଏଇ ଯେଉଁ ସେଲ୍ଫ ଫାଇନାନ୍ସିଂ କୋର୍ସ, ଯେଉଁଟାକି ପିଲାମାନଙ୍କର ପଢ଼ାପଢ଼ିରେ ଖର୍ଚ୍ଚ ହେବା କଥା। ତାଙ୍କୁ ଲେଖିକିରି ବି ଦେଲୁ, କିନ୍ତୁ ସେ ଟଙ୍କା ଫେରିଲେନି କି ସେ ବିଷୟରେ କୌଣସି ଜବାବ ଦେଲେ ନାହିଁ। ଯିଏ ଯେତେ ବଡ଼ ଆସନ ଗ୍ରହଣ କରିଥିଲେ ମଧ୍ୟ, ଯେତେ ବଡ଼ ପଦବୀରେ ଥିଲେ ମଧ୍ୟ, କେହି ଆଇନର ଊର୍ଦ୍ଧ୍ୱରେ ନୁହନ୍ତି। ଯେହେତୁ ବର୍ତ୍ତମାନ ଭାଇସ୍ ଚାନ୍ସେଲରଙ୍କର ଯାହା କାର୍ଯ୍ୟକଳାପ, ଇଏ ଏକ ଅପରାଧିକ କାର୍ଯ୍ୟକଳାପର ପରିଧି ଭିତରେ ଆସୁଛି, ୟାର ତଦନ୍ତ କରାଯାଉ ଏବଂ ଏ ଘଟଣାରେ ଯେଉଁମାନେ ସମ୍ପୃକ୍ତ, ତାଙ୍କ ବିରୁଦ୍ଧରେ ତୁରନ୍ତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ। କଂଗ୍ରେସ ନେତା ପି ଚିଦମ୍ବରମଙ୍କର ପୁଅ କାର୍ତ୍ତି ଚିଦମ୍ବରମଙ୍କର ଘରେ ସିବିଆଇ ରେଡ୍। ଘର ଆର୍ ଅଫିସ ସାଙ୍ଗେ ନଅଟା ଜାଗାନେ ସିବିଆଇ ତରଫୁ ଚଢ଼ଉ କରାଯାଇଛେ। ଦିଲ୍ଲୀ, ତାମିଲନାଡୁ ଆର୍ ମୁମ୍ବାଇ ସାଙ୍ଗେ ନଅଟା ଜାଗାନେ ସିବିଆଇ ତରଫୁ ଚଢ଼ଉ କରାଯାଇଛେ। ଓଡ଼ିଶାର ଝାରସୁଗୁଡ଼ାନେ ଭିଲ୍ ଚାଲିଛେ ରେଡ୍। ବିଦେଶୀ କମ୍ପାନୀକେ ପ୍ରତ୍ୟକ୍ଷ ଆର୍ ପରୋକ୍ଷନେ ଅନୁକମ୍ପା ଲାଗି ରେଡ୍ ହେଉଥିବାର ସୂଚନା ମିଲିଛେ। 2010ନୁ 2014 ଭିତରେ ପଞ୍ଜାବନେ ଗୁଟେ ଶକ୍ତି ପ୍ରକଳ୍ପ କାମ କରବାର୍ ଲାଗି ଆସବାର୍‌କେ ଥିବାର 250 ଚୀନ ନାଗରିକଙ୍କର ଲାଗି ଭିସା କରେଇ ଦେବାର୍‌କେ କାର୍ତ୍ତି 50 ଲାଖ ଟଙ୍କା ଲାଞ୍ଚ ନେଇଥିବାର ଅଭିଯୋଗ ହେଇଥିଲା। ସେହି ଅଭିଯୋଗ ଆଧାରନେ ଆଏଜ୍ ଚଢ଼ଉ କରାଯାଇଥିବାର ସୂଚନା ମିଲିଛେ। ଚେନ୍ନାଇନେ କାର୍ତ୍ତିଙ୍କର ବାପା ପି ଚିଦମ୍ବରମଙ୍କର ଘରକେ ଭିଲ୍ ପୁଲିସ ଘେରାବନ୍ଦୀ କରି ରଖିଛେ। ସିଆଡ଼େ ଚଢ଼ଉ ଉପରେ ଟ୍ୱିଟ୍ କରି ପ୍ରତିକ୍ରିୟା ରଖିଛନ୍ କାର୍ତ୍ତି। ଆର୍ କେତେ ଥର ହେବା, ସେ ଗନବାର୍ ଛାଡ଼ିଦେଲେନ ବୋଲିକରି କାର୍ତ୍ତି ତାଙ୍କର ଟ୍ୱିଟରନେ ଲେଖିଛନ୍। ସିଆଡ଼େ ପି ଚିଦମ୍ବରମ ଭିଲ୍ କହିଛନ୍, ସିବିଆଇ ଏଫଆଇଆର୍‌ନେ ନାଁ ନାଇଁ ଥିବାର ସତ୍ତ୍ୱେ ତାଙ୍କର ଘରେ ରେଡ୍ କରୁଛେ ସିବିଆଇ। ସମ୍ବଲପୁର ଜିଲ୍ଲାନେ 2 ଦିନ ତଲେ ହେଇଥିବାର ବର୍ଷା ପବନ ଲାଗି ଜିଲ୍ଲାର କେତେଟା ତଲିଆ ଅଞ୍ଚଲନେ ଡାଲୋ ଧାନ ଫସଲକେ ବରବାଦ କରିଛେ। କେତେଟା ଜାଗାନେ ପାଚଲା ଧାନ ଖେତେ ପଡ଼ି ଯାଇଥିବାରନୁ ଧାନ ଗଜା ହେବାର ଆଶ ଦେଖବାର୍‌କେ ମିଲିଛେ। ମାଏଟ୍‌ନେ ପଡ଼ିଥିବାର ଧାନର ରଙ୍ଗ ଖରାପ ହେଇଗଲେ ଆର୍ ଠିକନା ଦାମନେ ବିକ୍ରି ହେଇ ନାଇଁ ପାରେ ବୋଲି ଚାଷୀ କହୁଛନ୍। ଇ ଭିତରେ ଭାଗ ଚାଷୀଙ୍କର ଦୁର୍ଦ୍ଦଶା ଜହ ବଢ଼ିଛେ। ଯାହା ହେଲେ ବି ଜମି ମାଲିକକେ ଡିଲ୍ ହିସାବେ ନ ଫିରାବାରକେ ପଡ଼ବା। ଖେତେ ଶୁଇ ପଡ଼ିଛେ ଧାନ୍ ଗଛ୍। ଇ ଡୁଲିନେ ଯେନ୍ କଟା ହେଇଥିବା ପାଚଲା ଧାନ୍ ସବୁ ଉଦା ହେଇଯାଇଛେ। ଆଉ ଇ ଉଦା ଧାନ୍କେ ସୁଖାବାର୍ ଲାଗି ଚାଷୀମାନେ ନେଇଯାଉଛନ୍। ରବିବାର ରାତିନେ ହେଇଥିବାର ଧୁକାଗର୍ଡି ଉତାରୁ ସମ୍ବଲପୁର ଜିଲ୍ଲା ଚାଉଁରପୁର ଏରିଆନେ ଥିବା ଖାଲୁଆ ଡୁଲିନେ ପାଏନ୍ ଜମି ଯାଇଛେ। ଇନେ ହେଇଥିବାର ଧାନ୍ ଫସଲ ସବୁ ନଷ୍ଟ ହେଇଯାଇଛେ। ଇହାଦେ ଅମଲ ସମିଆ ହେଇଥିବା ବେଲକେ ଅଦିନିଆ ଧୁକା ବର୍ଷାର ଲାଗି ବନେ ନୁକସାନ ସହିଛନ୍ ଚାଷୀମାନେ। ସିଆଡ଼େ ଯେ ମାଟିନେ ପଡ଼ିଥିବା ଇ ଧାନର ରଙ୍ଗ ଖରାପ ହେଇଯିବାର ଡର ରହିଛେ। ପଛେ କଟନୀ ଛଟନୀ ବେଲକେ ମିଲର୍ସ ଇ ଧାନ୍ ଆର୍ ନାଇଁନ ବୋଲି କହିଛନ୍ ଚାଷୀ। ଧାନ ତ ଆଜ୍ଞା ବହୁତ କ୍ଷତି ହେଇଛେ। ଆଉ କାଟଲା ଧାନରେ ବି ପାଏନ୍ ଚଢ଼ି ଯାଇଛେ, ଖେଡ଼ ଧାନରେ ବି ପାଏନ୍ ଚଢ଼ି ଯାଇଛେ। ଆଉ ଯେନ୍ ପ୍ରକାର ହେଇଛେ, ଆଜି ଯଦି ଫେନ୍ ବର୍ଷା ହୁଏ ବେଲେ ଧାନ ସବୁ କଲା ପଡ଼ିଯିବା, ଆଉ ଧାନ ସବୁ ଖରାପ ହେଇଯିବା। ହଁ, ମେସିନ୍ କାଟବା ଲାଗି ତ ଅସୁବିଧା ହେବା ଆଜ୍ଞା, ଇହାନି ଆଉ 8-10 ଦିନ ତକ ଆଉ ମେସିନ୍ ଚଲି ପାରିବ ନାହିଁ। ଏ ବର୍ଷା ଯୋଗୁ ଆମର ଧାନ ସବୁ ମେଣ୍ଟା 5 ଏକରର ସବୁ ଭିଜି ଯାଇଛେ। ଆଉ ବର୍ତ୍ତମାନ ଗାଡ଼ି ବି ଚଲବାର ସମ୍ଭାବନା ନାଇଁନ। ଚାଷୀ ଆମେ ବହୁତ ହଇରାଣ, ବହୁତ ଦୁଃଖିତ ରହେମୁ। ବିକ୍ରି କରିବା ଅସୁବିଧା। ଆଉ ବିକ୍ରି ହେବନି, ଏମସି ଜହ ହେବା, ଡିସକଲର ମିଲବାରେ କାଟବେ, ରଖନ୍ ନେ ଘୁଚାବେ ଧାନ। ସିଆଡ଼େ ଏ ଧୁକାଧୁନ୍ଧି ଠିକା ଧରିଥିବାର ଚାଷୀଙ୍କର ଚିନ୍ତା ବଢ଼େଇ ଦେଇଛେ। ଡୁଲିମାନେ ଉଦା ହେଇଯାଇଥିବାର ଲାଗି ମେସିନ୍ ଥି ଆର୍ ଧାନ କଟା ନାଇଁ ହେଇପାରେ। ହେନ୍ତା ଲୁକୁ ଲଗାଇ ଧାନ କାଟଲେ ଅଧିକା ଟଙ୍କା ସାଙ୍ଗେ ସମିଆ ଲାଗ୍ବା ଆର୍ କମ୍ ଧାନ ବାହାରବା ବୋଲି କହିଛନ୍ ଚାଷୀମାନେ। ଇଆଡ଼େ ଜିଲ୍ଲା କୃଷି ଅଧିକାରୀ କହିଛନ୍, ପାଏନ୍ ପାଇଥିବା ଡୁଲିମାନକୁ ସେ ବୁଲି ଦେଖବେ ଆର୍ ତାର୍ ଉତାରୁ କେତେ ଭରନା ଦିଆଯିବା ତାର୍ ଫଇସଲା ହେବା। ମୋର୍ ନିଜ ଜମି ନାଇଁ ଆଜ୍ଞା, ମୁଁ 20 ଏକର ଜମି କରୁଛି। ସେ 20 ଏକର ପୁରା ଟୋଟାଲ ଭାଗ ଚାଷୀ। ମୋର୍ ଧାନ୍ ଏପଟ ସାଇଡ୍ ହେଇଛି, ମେସିନ୍ରେ ଦାଇଲେ ମଧ୍ୟ ହେଇପାରିବ ନାହିଁ। ଆଉ ମେସିନ୍ରେ ଦାଇଲେ ଯେନ୍ଟା 1 ଘଣ୍ଟା ଲାଗ୍ବା ଜାଗାରେ 3 ଘଣ୍ଟା ଲାଗ୍ବ। ଆଉ ଖର୍ଚ୍ଚା ଲାଗ୍ବ। ତାପରେ ମୁଇଁ ଭାଗ ଚାଷୀ, ସେ ମାଲିକ୍ ସେ ତ କର୍ ନେବ 7 ବସ୍ତା ଲେଖା ଏକର ପ୍ରତି। ଆଉ ସେ ତ କର୍ ନାଇଁ କହିଲେ ସେ ମାନିବ ନାହିଁ। ସେମିତି ତ କୌଣସି ପ୍ରକାର ଅଭିଯୋଗ ଆସିନି, ତଥାପି ଆମେ ଯେତେବେଳେ ଆପଣ କହିଲେଣି, ଆମେ ନିଶ୍ଚୟ ଯାଇ ତାକୁ ଦେଖିକି ତଦାରଖ କରି ଯାହା ପଦକ୍ଷେପ ନିଆ ହେଇଯାଇପାରିବ, ତା ଉପରେ ଚେଷ୍ଟା କରୁଛୁ ଆଉ। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କର ସାଙ୍ଗେ ସଞ୍ଜୟ କୁମାର ଜେନାଙ୍କର ରିପୋର୍ଟ, ଓଟିଭି। ଟିଟଲାଗଡ଼ ତହସିଲର ଭିନ୍ ଭିନ୍ ଅଞ୍ଚଳନୁ ଇହାଦେ ଲାଖ ଲାଖ ଟଙ୍କାର ରାଜସ୍ୱ ଲୁଟ୍ ହେଉଥିବାର ଅଭିଯୋଗ ଆସୁଛେ। ଜମି ମାଫିଆମାନେ ଖାଲୁଆ ଜମିକେ ମାଏଟ୍ ତୁପି କରି କୋଟି କୋଟି ଟଙ୍କା ନେ ବିକ୍ରି କରୁଥିଲା ବେଲେ ବିଭାଗୀୟ ଅଧିକାରୀଙ୍କୁ ହାତ କରି ସରକାରଙ୍କ ରାଜସ୍ୱ ହଡ଼ପ କରୁଥିବାର ଅଭିଯୋଗ ହେଉଛେ। ଏନ୍ତାଥି ତଦନ୍ତ କରି ଅସାଧୁ ତହସିଲ କର୍ମଚାରୀ ଆର୍ ବେପାରୀମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ନେବା ଲାଗି ଦାବି କରିଛନ୍ ଟିଟଲାଗଡ଼ର ଲୋକେ। ଚାଷ୍ ଜମି ଉପରେ ମାଏଟ୍ ପକେଇ ତୁପି ଦେଉଛନ୍, ପ୍ଲଟିଂ କରି କୋଟି କୋଟି ଟଙ୍କା ଥି ବିକି ଦେଉଛନ୍। ଇ ସବୁ କାମ ଲାଗି ସରକାରୀ ପରମିଶନ ସାଙ୍ଗେ ରାଜସ୍ୱ ଦେବାର କଥା। ହେଲେ କିଛି ଅସାଧୁ ସରକାରୀ ବାବୁଙ୍କୁ ହାତ କରି ଲାଖ ଲାଖ ଟଙ୍କା ରାଜସ୍ୱକେ ଏନ୍ତା ଲୁଟି ନେଉଛନ୍ ବେପାରୀ। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ସହରେ ବଛର ବଛର ଧରି ଏନ୍ତା ଘପଲାତି ହେଉଥିବାର ଅଭିଯୋଗ ହେଇଛେ। କିଛି ଦିନ ତଲେ ସହରର 9 ନମ୍ବର ୱାର୍ଡନେ ସମାନ ଅଭିଯୋଗ ନେଇ ଆଘରର ତହସିଲଦାର ଆର୍ ସବ୍ କଲେକ୍ଟରଙ୍କର ଭିତରେ ଝମେଲା ଦେଖା ଦେଇଥିଲା। ଇହାଦେ ଦୁଇ ଅଫିସର ବଦଲି ହେଇଥିଲେ ଭିଲ୍ ତହସିଲ କର୍ମଚାରୀଙ୍କର ମନମାନି ଯେନ୍ତାକେ ସେନ୍ତା। ଇହାଦେ ଭିଲ୍ ସହରେ ଜମି ମାଫିଆଙ୍କର ରାଜ ଚାଲିଥିଲା ବେଲେ ଇଥି ତହସିଲ ଅଫିସ କର୍ମଚାରୀମାନେ ପୂରା ସହଯୋଗ କରୁଥିବାର ଅଭିଯୋଗ ହେଇଛେ। ରନିଂ ରୁମ୍ ଅଛେ, ତାର୍ ପଛଆଡ଼େ ବି ବର୍ତ୍ତମାନ ବହୁତଟେ ପ୍ଲଟିଂ ହଉଛେ। ଆର୍ ବାନ୍ଧୁପଲା ଗ୍ୟାସ୍ ଗୁଦାମ ପାଖରେ ପ୍ଲଟିଂ ବହୁତଟେ ହେଇଛେ। ଏନ୍ତା ସବୁଆଡ଼େ ପ୍ଲଟିଂ ମାନେ ଚଲଉଛନ୍। କିନ୍ତୁ ସେ ଯେନ୍ ବହୁତ ଜାଗାରେ ମାଟି ଆଣୁଛନ୍, ସେମାନେ ସେଟା ଗଭର୍ନମେଣ୍ଟ ଜାଗାମାନକୁ ଉଠୁଛନ୍, ଆଉ କେତେଟା ଜାଗାରେ ୱିଦାଉଟ୍ ଏନି ପରମିଶନ୍ କେତେଟା ପ୍ରାଇଭେଟ୍ ଜାଗାରୁ ବି ନେଇଯାଉଛନ୍ ଲ୍ୟାଣ୍ଡ, ଯେନ୍ଟାକି ଡାଇରେକ୍ଟଲି ଆମେ କହେମୁ, ଗଭର୍ନମେଣ୍ଟର ରାଜସ୍ୱ ହାନି ହଉଛେ। ଟିଟଲାଗଡ଼ ଇ ମାଫିଆ ରାଜ ବନ୍ଦ କରାଯାଉ। ଆର୍ ଇଟା ମାନେ ଯେତେ ମାଟି ମୁଟା ଇମାନେ ଯେନ୍ ଉଠଉଛନ୍, ଇଟା ମାନକୁ ଟିକେ ପ୍ରଶାସନ ଭଲ୍ କରି ଧ୍ୟାନ ଦଉ, ତହସିଲଦାର ଟିକେ ଭଲ୍ କରି ଧ୍ୟାନ ଦଉନ୍। ଯେତେବେଲେ ଦେଖୁନ୍ ଇଆଡ଼େ ସିଆଡ଼େ ହେଇକିରି ମାଟି କୋଟି କୋଟି ଟଙ୍କାର ଆମେ ଯେତେବେଲେ ଦେଖୁଛୁଁ ମାଟି ପଡ଼ା ଚାଲିଛେ। ଆର୍ ରାଜସ୍ଥାନରୁ ଆସିକିରି ଏକା ସେ ଗୁଟେ ଲୋକଟେ କାମ କରୁଛେ, ଆର୍ ସେ ଏକା ଗ୍ରୁପଟେ ବନେଇକିରି କୋଟି କୋଟି ଟଙ୍କାର କାମ କରୁଛେ। ସହରେ ଭିନ୍ ଭିନ୍ ଜାଗାନେ ଥିବାର ଖାଲୁଆ ଜମିକେ ତୁପି ପ୍ଲଟିଂ କରି ବିକବାର ଲାଗି ନିୟମ ରହିଛେ। ମାଏଟ୍ ଆନବାର ଲାଗି ପହଲେ ତହସିଲନୁ ପରମିଶନ ନେଇ ରାଜସ୍ୱ ଦେବାର କଥା। ହେଲେ କେନେ ରାଜସ୍ୱ ଦିଆ ନାଇଁ ହେବାର ତ ଆର୍ କେନେ ବିନା ପରମିଶନ ଥି ଖାଲି ରାଜସ୍ୱ ଦେଇ ଲୁଟି ନେଉଛନ୍ ଲାଖ ଲାଖ ଟଙ୍କା। ଆର୍ ଇ ବାବଦେ ସବୁ ଜାନି ଭିଲ୍ ପ୍ରଶାସନ ତୁନ୍ ପଡୁଥିବାର ଅଭିଯୋଗ ହେଇଛେ। ଟିଟଲାଗଡ଼ ସହରର ପିପଲପଦର, ହାଟପଦା, ବାନ୍ଦୁପଲା, ମହୁଲପଡ଼ା ଆର୍ ଅଲଗା ଜାଗାମାନକେ ଏକର ଏକର ଜମିନେ ଏନ୍ତା ଲୁଟ୍ ହେଉଥିବାର ଅଭିଯୋଗ ହେଇଛେ। ତେବେ ଇ ନେଇକରି ମିଟିଂନେ ବାର ବାର ତାଗିଦ କରାଯାଉଛେ। ତଦନ୍ତ କରି କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି କହିଛନ୍ ସବ୍ କଲେକ୍ଟର। ଏଇଟା ତ ଏବେ ହେଇନି, ସେଇଟା କ'ଣ ପାଇଁ ୟୁଜ୍ ହେଉଛି ସେଇଟା ଟିକେ ବୁଝିଲା ପରେ ସାର୍ ମୁଁ କହିବି। ନା, ରୟାଲ୍ଟି ତ ଦେଇନାହାନ୍ତି। ଏଇଟା କ'ଣ କାମ ଚାଲିଛି, କ'ଣ ଟିକେ ବୁଝିଲା ପରେ ମୁଁ କହିବି। ୟା ଉପରେ ଆମର ଆଗରୁ ବି ଯେଉଁ ସବ୍ ଡିଭିଜନାଲ୍ ଲେଭେଲ୍ ରେଭେନ୍ୟୁ ମିଟିଂ ଆସୁଛି, ସେ ରେଭେନ୍ୟୁ ମିଟିଂରେ ମୁଁ ତହସିଲଦାର ଇନଷ୍ଟ୍ରକ୍ସନ୍ ଦେଉଛି କି ଯଦି ସେ ଗଭର୍ନମେଣ୍ଟ ଲ୍ୟାଣ୍ଡରେ ନେଉଛନ୍ତି ତ ସେ ପୁରା ଇଲିଗାଲ୍ ରହିବ, ଆଉ ଯଦି ସେ ପ୍ରାଇଭେଟ୍ ଲ୍ୟାଣ୍ଡରେ ବି ନେଉଛନ୍ତି ତ ପୁରା ରୟାଲ୍ଟି ପେ କରିବ। ତା ହିସାବରେ କାରବାଇ ହେବ। ଆଉ ମୁଁ କିଛି ଜାଗାରେ ନିଜେ ଯାଇକି ତଦନ୍ତ କରିବ ଆଉ ଦେଖିବ ରୟାଲ୍ଟି ପେ କରୁଛନ୍ତି କି ନାହିଁ। ଟିଟଲାଗଡ଼ରୁ ମାନସ ମହାନ୍ତିଙ୍କ ରିପୋର୍ଟ, ଓଟିଭି। କେନ୍ଦୁପତର ତୁଲାଲିଙ୍କର ଜୀବନ ଯିବାର ଘଟଣା, ସହାୟତା ଦାବି କଲେ କୁଟୁମ ଲୁକେ। ନୂଆପଡ଼ା ବୋଡେନ ବ୍ଲକ ରୋକାଲ ପଞ୍ଚାୟତ ଜୟବାହାଲ ଗାଁର ଜଣେ ମହିଳା ଶ୍ରମିକ କେନ୍ଦୁପତର ତୁଲୁଥିବାର ସମୟାନେ ଜୀବନ ଯାଇଥିବାର ଅଭିଯୋଗ ହେଇଛେ। ମୃତ ଶ୍ରମିକ ହେଉଛନ୍ 48 ବଛରର କୌଶଲ୍ୟା ବାଗ। ସେ ଗଲା ମଙ୍ଗଳବାର ଦିନ କୁମୁଡ଼ି ଜଙ୍ଗଲକେ କେନ୍ଦୁପତର ତୁଲବାରକେ ଯାଇଥିଲା ବେଲକେ ମୁଡ୍ ଚକ୍ରାବାନୁ ସେନ୍ସଲେସ୍ ହେଇକରି ପଡ଼ି ଯାଇଥିଲେ। କୁଟୁମ ଲୁକେ ସାଙ୍ଗେ ସାଙ୍ଗ ଆମ୍ବୁଲାନ୍ସ ଥି ବୋଡେନ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରକେ ଆଣିଥିଲେ। ସେଠାନେ ଡାକ୍ତର ତାହାଙ୍କୁ ମୃତ ଘୋଷଣା କରିଥିଲେ। ନିଜର ଗାଁନେ ତାଙ୍କର ସତ୍କାର କରାହେଇଥିଲା। ତେବେ ବିନା ପୋଷ୍ଟମର୍ଟମନେ ଡାକ୍ତର ଛାଡ଼ି ଦେବାନୁ ଇହାଦେ ସରକାରୀ ସହାୟତା ଲାଗିର ଦାବି ହେଇଛେ। ଆର୍ ଆଡ଼େ ଘଟଣାକେ ନେଇକରି ସମ୍ପୃକ୍ତ ଡାକ୍ତର ଅଂଶୁଘାତ ଥି ଜୀବନ ଯାଇଛେ ବୋଲିକରି ମନା କରବାର ସାଙ୍ଗେ ପୋଷ୍ଟମର୍ଟମର ଦରକାର ନାଇଁ ଥିବାର କହିଛନ୍। ଇଆଡ଼େ ଯେ କେନ୍ଦୁପତର ଡିଭିଜନ ଖଡ଼ିଆଲର ଡିଏଫ୍ଓ କହିଛନ୍, ବିଭାଗର ନିୟମ ହିସାବେ ମୃତ ମହିଳାଙ୍କର କୁଟୁମକେ 2 ଲାଖ ଟଙ୍କାର ସହାୟତା ଦିଆଯିବା, କୁଟୁମ ଲୋକକୁ 2 ଲାଖ ଟଙ୍କାର ସହାୟତା ଦିଆଯିବା ବୋଲି ସୂଚନା ରହିଛେ। ଆର୍ ମୋକେ ବନି ନି ଲାଗୁଛେ, ବେଲାର୍ ବସଲା ରହିଲି କି ଉନ୍ଲି ଗଲା। ଉନ୍ଲି ଗଲା, ପେନ୍ ପାନ୍ ପିଆଲୁ କି ନେତେ ଯେ। ତେନକେ ଗାଡ଼ି ମଟର ଡାକଲାର ହେତି କେ ବୋଡ଼େନକେ। ଆର୍ ବୋଡ଼େନ ଡାକ୍ତର କହେଲା ଯେ କିଛି ନାଇଁ ହେ ଇଟା ବଲିକରି କହେଲା କି ଫିରି ଆନୁ। ଆର୍ ଜୁତା, ପେନ୍ ଫେନ୍? କିଛି ନାଇଁ ମିଲବାର୍, ଖାଲି ବୋନସ୍ ପଇସା ବୋଲି ଛାଡ଼ସି ଆର୍ ସେ ଟୁଲଲାଟା ଦେସି, ଆନକି କେବେ ବି ସତା ବାଡ଼ିର ପଇସା ନାଇଁ ଦେବା। ହଁ, ଆମକୁ ଯାହା ଖବର ମିଳିଛି, ସେ କୌଶଲ୍ୟା ବାଗ ଯେ ଜୟବାହାଲ ଗାଁର ଜଣେ ମହିଳା ଜଣେ, ସେ କେନ୍ଦୁପତ୍ର ତୋଳିବାକୁ ଯାଇଥିଲା ବେଳେ ତାଙ୍କର କୌଣସି କାରଣରୁ ମୃତ୍ୟୁ ହେଇଯାଇଛି। ତେଣୁ ତାକୁ ଯଦି ସେ ଗତ ବର୍ଷ ଯଦି ତାଙ୍କର ଯେତିକି ପରିମାଣର କେରି କିଣିବା କଥା କିଣିଥିବେ, ଆଉ ଏ ବର୍ଷ ତ ସେ କିଣୁଥିଲେ, ତାହେଲେ ତାଙ୍କୁ ସରକାରଙ୍କ ତରଫରୁ ଯଦି 2 ଲକ୍ଷ ଟଙ୍କା ଅଛି ତାଙ୍କର ଡେଥ୍ କ୍ଲେମ୍ର, ମାନେ ଇଏ ପାରିତୋଷିକ ଅଛି, ସେଇଟା ମିଳିଯିବ ତାଙ୍କୁ। ସ୍କୁଲମାନକେ ଭଲ୍ ବ୍ୟବସ୍ଥା ଲାଗି କେତେ ଯୋଜନା ହେଲେ ପିଲାଙ୍କୁ କେନ ଭିଲ୍ ଭଲ୍ ପାଠ ପଢ଼ା ମିଲବାର୍ ନାଇଁ, ତ ଆର୍ କେନ ବିପଦିଆ ଅବସ୍ଥାନେ ପାଠ ପଢୁଛନ୍ ପିଲାମାନେ। ଖାଲି ସେତ୍କି ନାଇଁ ସେ, କମ୍ ପିଲା ଲାଗି କେତନେ ସ୍କୁଲ ମର୍ଜ ହେଉଥିବାନୁ ବନେ ହଇରାଣ ହଉଛନ୍ ଛାତ୍ରଛାତ୍ରୀ। ଆର୍ ଆଦର୍ଶ ସ୍କୁଲ ହେଉ କି 5T, ସବୁନେ ସମାନ ସ୍ଥିତି ଥିବାର ଅଭିଯୋଗ ହେଉଛେ। ବଡ଼ ବଡ଼ ବିଲ୍ଡିଂ ସାଙ୍ଗେ ବିରାଟ କ୍ୟାମ୍ପସ୍। ଆର୍ ଇନେ ଛାତ୍ରଛାତ୍ରୀଙ୍କୁ ପଢ଼ାବାର୍ ନେ ବ୍ୟସ୍ତ ସବୁ ମାଷ୍ଟର। ହେଲେ ଥରେ ନଜର ଦଉନ୍ ଛାତ୍ରଛାତ୍ରୀକୁ। ହାତେ ଜାଣା ମିଲଲା ଧରିକରି ଧୁକି ହଉଛନ୍। ସ୍କୁଲନେ ପଙ୍ଖା ତ ଲାଗିଛେ, ହେଲେ କରେଣ୍ଟ ନାଇଁ। ଖାଲି ସେତ୍କି ନାଇଁ ସେ, ଟ୍ରାନ୍ସଫର୍ମର ଭିଲ୍ ବସିଛେ, ତାର୍ ଭିଲ୍ ଯାଇଛେ। ହେଲେ ଇ ଡହ ଡହ ଖରାନେ ଘାଣ୍ଟିସାନି ହେଉଛନ୍ ସୁବର୍ଣ୍ଣପୁର ବିନକା ତାରାପୁରଗଡ଼ର ଆଦର୍ଶ ସ୍କୁଲର ଛାତ୍ରଛାତ୍ରୀ। ପିଲାକୁ ବହି ଦେବାର୍ନୁ ମୂଲ କରି ସ୍କୁଲର ବାଉଣ୍ଡ୍ରି, ହଷ୍ଟେଲ, ମାଷ୍ଟର କମ୍ ମେତାର ଭିନ୍ ଭିନ୍ ଅବ୍ୟବସ୍ଥା ଲାଗି ରହିଛେ। ଇନେ 6, 7 ଆର୍ 8 କ୍ଲାସ୍ର 255 ଝନ୍ ଛାତ୍ରଛାତ୍ରୀ ପାଠ୍ ପଢୁଛନ୍। ହେଲେ ବାର ବାର ଅଭିଯୋଗ ଉତାରୁ ଭିଲ୍ ଲାଭ୍ ଶୂନ୍। ଆର ଆଡ଼େ ପିଡବ୍ଲ୍ୟୁଡିର ଏକ୍ଜିକ୍ୟୁଟିଭ ଇଞ୍ଜିନିୟର କହିଛନ୍, ଜଲଦି ସମସ୍ୟାର ସମାଧାନ କରାଯିବା। तो हमारे स्कूल में जितने भी, हमारे स्कूल का एनवायरनमेंट बहुत अच्छा है, बट यहाँ पे इलेक्ट्रिसिटी नहीं लगने की वजह से हम लोग को बहुत दिक्कत हो रही है पढ़ाई करने में। बुक्स नहीं मिला है अभी तक, गवर्नमेंट ने बुक्स भेजा नहीं है। एंड हम लोग का वाटर सप्लाई जो है, वो वाटर सप्लाई अभी तक नहीं हुआ है। ସାର୍, ଆକ୍ଚୁଆଲି ଆମର ବିନକା ଆଦର୍ଶ ବିଦ୍ୟାଳୟଟା 2021ରୁ ଷ୍ଟାର୍ଟ ହେଲାନ। ଆଉ ଆଗରୁ ଏଇଟା ଟେମ୍ପୋରାରିଲି ଚାଲୁଥିଲା ବଏଜ୍ ହାଇସ୍କୁଲରେ, କିନ୍ତୁ ତାଙ୍କର 5T କାମ ଯୋଗୁଁ ଆମେ ଆମର ନିଜର ଓନ୍ ବିଲ୍ଡିଂକୁ ଆସିଛୁ। ପାଖାପାଖି 2 ମାସ ହେଇଗଲାଣି। ଆଉ ସାର୍, ଆକ୍ଚୁଆଲି ସାର୍, ଆସିଲା ପରେ ବହୁତ ଅସୁବିଧାର ଆମେ ସମ୍ମୁଖୀନ ହେଉଛୁ, ଯୋଉଟାକି ମାନେ ବର୍ତ୍ତମାନ ପର୍ଯ୍ୟନ୍ତ ଆମେ ଇଲେକ୍ଟ୍ରିକ୍ କନେକ୍ସନ୍ ଆମର ବିଲ୍ଡିଂକୁ ହେଇନି। ଆଉ ଏମିତି କ୍ଲାସ୍ରେ ମଧ୍ୟ ବହୁତ ଅସୁବିଧାର ସମ୍ମୁଖୀନ ହେଉଛୁ ସାର୍। ଇଲେକ୍ଟ୍ରିକଟାକୁ କନେକ୍ସନ୍ ଲାଗି ତ ଅଲରେଡି ଆମେ ଇଏ ଇନ୍ the job ଅଛୁ ଆମେ, ଯେନ୍ତା ଜଲ୍ଦି ହେବା ବୋଲିକିରି, ହେଲା କି? ତ ସେ ଆମର ଜିଡି ଏସଡିଓ ଅଛନ୍ତି, ତାଙ୍କୁ ମୁଁ ଅଲରେଡି ଇନଷ୍ଟ୍ରକ୍ସନ ଦେଇଛି କି ଯେତେ ଶୀଘ୍ର ହେବ ତାକୁ କନେକ୍ସନ କରିବେ ସେଟା। ଆର୍ ଇ ହେଉଛେ ସୁନ୍ଦରଗଡ଼ କୁତ୍ରା ବ୍ଲକ ସାର୍ଗୋ କିଷାନ ସରକାରୀ ହାଇସ୍କୁଲର ଚିତ୍ର। କାନ୍ଥିନୁ କେତେବେଲେ ସିମେଣ୍ଟ ଗଲି ପଡୁଛେ, ତ ଆର୍ କେନୁ ରଡ୍ ଦିଶି ବସଲାନ। ବହି ଗଦା ହେଇକରି କ୍ଲାସରୁମ୍ ବନିଛେ ଷ୍ଟୋର ରୁମ୍। ପୁରା ହାଇସ୍କୁଲ ଇହାଦେ ଭଙ୍ଗା ଦଦରା ଅବସ୍ଥାନେ। ଆର୍ ଏନ୍ତାଥି ଫି ଦିନ ପିଲାମାନେ ପାଠ ପଢୁଛନ୍। 80 ଦଶକନେ ଗାଁର ସାର୍ଗୋ କିଷାନ ନାଁର ଝନେ ମାଷ୍ଟର ନିଜର ଚେଷ୍ଟାନେ ସ୍କୁଲ ଘରଟେ ବନେଇଥିଲେ। ପଛେ ଟାଟା କମ୍ପାନୀ ନେଲା ଉତାରୁ ସ୍କୁଲଟା ଭଲସେ ଚାଲଲା, ହେଲେ କିଛି ଦିନ ଉତାରୁ କମ୍ପାନୀ ଅନୁଦାନ ବନ୍ଦ କରିଦେଲା। ଇହାଦେ ସ୍କୁଲଟା 5T ଭିତରେ ଥିଲେ ଭିଲ୍ କେନ୍ସି ଦେଖରେଖ ହେଉନାଇଁ ଥିବାର ଅଭିଯୋଗ ହେଇଛେ। ସିଆଡ଼େ ଲାଇନ୍ ସାଙ୍ଗେ ଭିନ୍ ଭିନ୍ ସୁବିଧା କରବାରକେ କୁତ୍ରା ଦାୟିତ୍ୱ ନେଇଥିବାର ବିଡିଓ କହିଛନ୍। ଝିଅର ପୁଅର ଦୁଇ ଜଣଙ୍କର ଆଡ଼ମିସନ୍ ପାଇଁ ଆସିଛି। ଆଗେ ତ ଭଲ ଥିଲା ସ୍କୁଲ, ଏବେ ତ ଭାଙ୍ଗି ଭୁଙ୍ଗା କି ସବୁ ଭଙ୍ଗେଇ ଦେଇଛନ୍। ଛୁଆର ଅସୁବିଧା, ବସିବା ଉଠିବା ପାଇଁ ବହୁତ ଅସୁବିଧା ହେବ। ପାହାଡ଼ଟା ତ କ୍ରାକ୍ ହେଇଯାଇଛି, ହେଲେ କିନ୍ତୁ ନୂଆ ବିଲ୍ଡିଂ ହେବା ପାଇଁ ଗଭର୍ଣ୍ଣମେଣ୍ଟ ଠାରୁ ସାଙ୍କସନ୍ ହେଇଯାଇଛି। ଏବେ ବିଲ୍ଡିଂ ଭଙ୍ଗା ଚାଲିଛି, ଏବେ ବହୁତ ଶୀଘ୍ର କାମ ଆରମ୍ଭ ହୋଇଯିବ। ବର୍ତ୍ତମାନ ଡିସମେଣ୍ଟେଲିଂ କାମ ଆରମ୍ଭ କରିଛନ୍ତି ଏବଂ ଯେଉଁ ଇଲେକ୍ଟ୍ରିକ୍ କଥା କହିଲେ, ଆଗରୁ ଏଇଟା କମ୍ପାନୀ ତରଫରୁ ଲାଇନ୍ ଥିଲା, ଏବେ ସେଟା ସେ କମ୍ପାନୀ ବନ୍ଦ ହେଇଯିବାରୁ ଏବେ ସ୍କୁଲ ତରଫରୁ ସେଟା ଲାଇନ୍ଟା ଆସିବ। ଆଉ ତାକୁ ମୁଁ ଦେଖିବି ଶୀଘ୍ର କିପରି ସେ ଲାଇନ୍ଟା, ଲାଇନ୍ ତ କାଟି ନାହାନ୍ତି ସେମାନେ। ବିନକାନୁ ଦିଲୀପ ସାହୁ ଆର୍ ରାଜଗାଙ୍ଗପୁରନୁ ବିଶ୍ୱକେତନ ରାୟଙ୍କ ରିପୋର୍ଟ, ଓଟିଭି। ବଲାଙ୍ଗୀର ସହରର ଛକେ ଛକେ ସୁଲଭ ଶୌଚାଳୟ ଖୋଲବାର ଯୋଜନା କରିଛେ ପୌର ସଂସ୍ଥା। ଆଜ୍ ପହଲା ଖେପେ ସହରର ବିକ୍ରମ ଛକ୍ ଆର୍ ଭାଗୀରଥି ଛକ୍ ଠାନେ ଦୁଇଟା ସୁଲଭ ଶୌଚାଳୟର ଶୁଭାରମ୍ଭ କରାହେଇଛେ। ଇ ଶୁଭାରମ୍ଭ କାର୍ଯ୍ୟକ୍ରମନେ ବଲାଙ୍ଗୀର ଏମଏଲଏ ନରସିଂହ ମିଶ୍ର କୁନୁଆ ହେଇକରି ଯୋଗ ଦେଇଥିଲେ। କାର୍ଯ୍ୟକ୍ରମ ଥି ପୌରାଧ୍ୟକ୍ଷା ଲିକା ସାହୁ ଆର୍ କଲେକ୍ଟର ସମ୍ମାନିତ ଅତିଥି ହିସାବେ ଆସିଥିଲେ। ଏକଜୁଟ ହେଇକରି ସହରର ବିକାଶ କରବା ଲାଗି ଏମଏଲଏ କହିଥିଲା ବେଲକେ ସହରର ବିକାଶ ଲାଗି ମୁଖ୍ୟମନ୍ତ୍ରୀଙ୍କୁ ଧନ୍ୟବାଦ ଦେଇଛନ୍ ପୌରାଧ୍ୟକ୍ଷା। ଆର୍ ଆଡ଼େ ଆଇଲା ଦିନେ ସହରର ବିକାଶ ଲାଗି ବହୁତଟେ ଯୋଜନା ହାତକେ ନିଆ ହେଇଛେ ବୋଲି କହିଛନ୍ କଲେକ୍ଟର। ବହୁତ ଦିନ ହେଲା ଉଦ୍ୟମ କରାଯାଉଥିଲା। ବଲାଙ୍ଗୀର ସହର ବଢ଼ି ବଢ଼ି ଚାଲିଛି, ଲୋକ ସଂଖ୍ୟା ବଢ଼ି ବଢ଼ି ଚାଲିଛି, ଶୌଚାଳୟର ଅଭାବ ଥିଲା, ଯାହାଦ୍ୱାରା କି ରାସ୍ତାଘାଟ ପରିଷ୍କାର ରଖିବାରେ ଅସୁବିଧା ହେଉଥିଲା। ଖୁସିର କଥା ବଲାଙ୍ଗୀରବାସୀଙ୍କ ପାଇଁ, ଆଜି ବିଧିବଦ୍ଧ ଭାବରେ ନୂଆପାଲ ମ୍ୟୁନିସିପାଲିଟି ଗଠନ ହେଲା ପରେ, ଦାୟିତ୍ୱ ନେଲା ପରେ ସେ କାର୍ଯ୍ୟ ସମ୍ପୂର୍ଣ୍ଣ ହୋଇଛି ଏବଂ ଆଜି ଉଦ୍ଘାଟିତ ହୋଇଛି। ମେନଲି ଆମର ପ୍ରାୟ 4-5 କୋଟି ଟଙ୍କାର ସ୍ମାର୍ଟ ପାର୍କ ରହିଛି, ତା ଛଡ଼ା ସ୍ମାର୍ଟ କ୍ରିମେଟୋରିୟମ ରହୁଛି। ଆମର ବନ୍ଧର ତିନି ଚାରିଟା ବନ୍ଧର ଡେଭଲପମେଣ୍ଟ ମଧ୍ୟ ନିଆଯାଇଛି। ତା ଛଡ଼ା ଆମର ପ୍ରାୟ 80-90 ଲାକ୍ସ ରୁପିଜ୍ର ନୂଆ ରୋଡ୍ ଏବଂ ଡ୍ରେନ୍ କରାଯାଇଛି ଏବଂ ତାର ସବୁ ଟେଣ୍ଡର ପ୍ରକ୍ରିୟା ମଧ୍ୟ ସରିଯାଇଛି। ଭେଣ୍ଡିଂ ଜୋନ୍ ମଧ୍ୟ ବହୁତ ଗୁଡ଼ା କରାଯାଇଛି, ସେଟା ବି ମଧ୍ୟ ଖୁବ୍ ଶୀଘ୍ର ଲୋକମାନଙ୍କୁ ଡେଡିକେଟ୍ କରାଯିବ।